अरे भाई, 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 क्या भाई, भाई। ସ୍ୱାଗତ କରୁଛେଁ ମୋର୍ ନ୍ୟୁ ସମ୍ବଲପୁରୀ ବ୍ଲଗ୍। ତ କାଲି ନୂଆଖାଇ ସରିଗଲା, ଆଜି ବାସି। ଦେଖ, ମୌସମ ପୁରା ବାଦଲିଆ ପାଗତି ଅଛେ। ପେନ୍ ପୁନା ମାରିଥିଲା ସକାଲେ, ଏବେ ନାଇଁ ମାରବାର୍ ନା। ତ ଚାଲ, ଆମେ ଗାଧି ଗୁଧା କରି ତମକେ ମିଲମା। ଚାଲ। ତ ଗାଇସ୍, ମୁଇଁ ଏବେ ଗାଧି ସାରିଲି ନା। ଦେଖ, ତଲେ ଦୁଇଟା ଗାଧଉଛନ୍ ତଲେ ଏଟା। ଏବେ ଯିମା ନା ଘର୍, ଚାଲ ଜଲ୍ଦି। ଆଜ୍ ତ ବାସି ହେ, କିଛି ମଉଜ ମସ୍ତି ଟିକେ କର୍ମା। ଚାଲ। ଏବେ ଆମେ ନାସ୍ତା କରୁଛୁଁ ରୁଟି ଆଉ ଆଲୁ। ଦେଖ, ଏନ୍ତା ଖା ଖୁଇ କରୁଛୁଁ ଏଇଟା। A few minutes later. Guys, ଆମେ ନାସ୍ତା ନୁସ୍ତି କରି ସାରଲୁ ନା, ଆର୍ ମୁଇଁ ଅଛି ନୂଆ ଘର ଲଗେ। ଦେଖ, ବର୍ଷା ହେଇଯାଉଛି ଏବେ। ବର୍ଷା ତ ବାଦଲିଆ ପାଗ ଅଛି, ତ ବର୍ଷା ହଉଛି। ଏଇଟା ଗଣେଶ ପୂଜା ଡେକୋରେସନର ଗେଟ୍ ଏଇଟା, ପହେଲା ଗେଟ୍। ସେ ଭିତର ଆଡ଼େ ପୂଜା ହଉଛି। ବର୍ଷା ଛାଡ଼ବା କି ନି ନା ଆଜି, ଆଜି ତ ବାସି। ସେ ପାଲ ଡିଜେ ବି ବାଜୁଛେ ମସ୍ତ। କେତେବେଲକେ ବର୍ଷା ଛାଡ଼ବା? ଦେଖ ଗାଇସ୍, ଏବେ ଟିକେ ବର୍ଷା ଛାଡ଼ିଛେ। ଭିଉଟା ଦେଖ, କେନ୍ତା ବାଦଲ ପାଗତି ଆର୍ କେନ୍ତା ସୁନ୍ଦର ଦିଶୁଛି ଯେ। ଚଲ, ଚଲ, ତଲକେ ଯିମା। ଇଟା ହେ ପହେଲା ଫାର୍ଷ୍ଟ ଗେଟ୍। ଦେଖ, ଏନ୍ତା ଝାଲର୍ ଫାଲର୍ ଲଗେଇଛନ୍। ଇ ବର୍ଷ ଲିଚୁ ଲାଇଟ୍ ନାଇଁ ଲଗାବାର୍ ନା, ନାଇଁ ବହୁତ ସୁନ୍ଦର ଦିଶୁସି ଲିଚୁ ଲାଇଟ୍ ଲଗାଲେ। ସେଇଟା ପେନ୍ ପଡୁଛେ ଯେ ଆଡ଼ି ଦେଇଛନ୍ ଇଟା ଜରିକେ। ବାଜବା, ବାଜବା। ଭାଇ ଲୋକ ପିଟବି। ଏଟା ବାଜଲା। ଏବେ ଯାଉଛୁଁ ଆମେ ମାଂସ ଆନି, ମାଂସ ଟିକେ ଆନବାର୍ ଅଛି ବୋଲି। ଦିନ ବେଲେ ବାସି ନି ମାନବାର୍ ଆମେ, ରାତି ମାନମୁ ବାସି। ତ ଗୁଟେ ଲୋକ୍ ଆସବେ, ସେମାନକେ ଜଗିଛେ, ଆସଲେ ଯିମା ସାଙ୍ଗେ। ବର୍ଷା ବି ଟିକେ ଟିକେ ହଉଛେ ନା, କେତେବେଲକେ ଆସୁଛେ ସେ ଲୋକ୍। ସେଇଟା ଆମର୍ ଗାଁର ବନ୍ଧ, ପୁରା ପାଏନ୍ ଫୁଲ୍ ହେଇଯାଇଛେ ପାଏନ୍ ବର୍ଷାତେ। ଏବେ ବର୍ଷା ହଉଛେ ତ ଆର୍ ପୁରା ଫୁଲ୍ ହେଇଯାଇଛେ। ସେ ଲୋକ୍ କେତେବେଲେ ଆସବେ ଯେ, ବର୍ଷା ବି ହେଇଯାଉଛେ ନା। A few minutes later. ସେ ଲୋକ୍ ତ ବାଇକ୍ ଥି ଗଲା, ସେମାନକେ ଜଗିଥିଲି ମୁଇଁ। ତ ଚାଲ, କିଛି ନାଇଁ, ଆମେ ସାଇକେଲ୍ ଥି ଯିମା। ଚାଲ। ଏଇଟା ଦେଖ, ଫୁଟବଲ ଖେଲବା ଲାଗି ପୁରା ରେଡି ହେଇଛନ୍। ବର୍ଷାରେ ଫୁଟବଲ ଖେଲଲେ ମଜା ଲାଗ୍ସି ପୁରା। ଚାଲ, ମାଂସ ଦୁକାନଲେ ମିଲମା। କେନ୍ କୁକୁଡ଼ା ତମକେ ପସନ୍ଦ ଲାଗୁଛେ, କମେଣ୍ଟ ଥି ବତାଅ। ତ ଏଇଟା ମାଂସ ମୁଂସି କାଟୁଛନ୍, ମାଂସ ମୁଂସି କାଟି ସାରଲେ ନେମା ଚାଲ। ଏଇଟା ଆମେ ମାଂସ ନେଇକରି ଯାଉଛେ ନା, ଆର୍ ବର୍ଷା ବି ଟିକେ ଟିକେ ହଉଛେ। ତ ଚାଲ ଜଲଦି ଯିମା ଘର୍, ବର୍ଷା ଥି ଭିଜି ଗଲେ କେଣା ଯେ ସର୍ଦି ଖାସି ହେଇଯାଏସି। ତ ଚାଲ ଯିମା ଜଲଦି, ଆର୍ ମାଂସ ବନାମା। ତ ଦେଖ ଗାଇସ୍, ଇଟା ମୋର୍ ଫାର୍ଷ୍ଟ ଭିଡିଓ ଦେଖେଇଥିଲି, ଇ ରାସ୍ତା କେତେ ଖରାପ ଥିଲା। ଏବେ ବି ହେନ୍ତା ଖରାପ ଅଛେ, ବର୍ଷା ହଉଛେ ଯେ। ଦେଖ ରାସ୍ତା, ପୁରା ରାସ୍ତା ଥି କଚରା କରିଦେଇ ଯାଇଛନ୍। ତ ଗାଡ଼ି ଚାଲବା କି କାଣା ଚାଲବା? ଦେଖ, ପୁରା କିଛି ଅଛି। ପୁରା ଖାଲ୍ ଢିପ୍ ସବୁ ପୁରା ପାଏନ୍ ପୁରି ଯାଇଛେ ଦେଖ। ଆଗେ ବି ହେଟା ପକେଇଛନ୍। ମାଂସ ନେଇକରି ଆସ୍ଲି ନା, ଏବେ ଗୁଟେ ଗାନା କହେବେ, ଦେଖ, ହେ ଗାନା ଶୁନ। ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ, ଗୁରୁଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ, ତସ୍ମୈ ଶ୍ରୀ ଗୁରବେ ନମଃ ନମଃ। ନାରାୟଣ ହୃଦୟେ ଅମ୍ବିକେ ଭାସ୍କର, ତଥା ଭିନ୍ନଂ ଭିନ୍ନଂ ବାସୁଦେବ ନମୋସ୍ତୁତେ। ତ ସେତେବେଲେ ପତେ ମାଂସ ବି ବନିକରି ରେଡି ହେଇଗଲା ନା। ଚଲ ଖା ଖୁଇ କର୍ମା। ତ ମିଲମା ନେକ୍ସଟ ବ୍ଲଗ୍ ରେ, ଚଲ।